ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଜି ହଉଛେ ନୂଆଖାଇ। ଆମେ ତ ଏନ୍ତା ମାନସୁଁ, ଆପଣମାନେ କେନ୍ତା ମାନସନ୍ ଯେ କମେଣ୍ଟ ମାଧ୍ୟମ ନ ବତାବେ। ଏଟା ମା ଆଉ ଛୁଆମା ସକାଲୁ ସକାଲୁ ପୂଜା ସାମାନ ବନେଇକିରି ନାସ୍ତା ବନାଲେ। ଆଉ ଦି ବାପୁକେ ଖାଇବାର୍କେ ଦେଲେ। ଦି ବାପୁ ବେଲେ ବାପା ତ ନିଖାନ୍ ପୂଜା କରସନ୍, କାକା ଆଉ ସାଫ୍ କରି ଖାଇଲେ। ଆଉ ସେନ ବାବୁ ଟିକେ ଟିକେ ବଦମାସ୍ ହଉଥିଲା ଦେଖୁନ୍। ତାରପରେ ଏଟା ପୂଜା ସାମାନ ସବୁ ଧରିକିରି ତଲକେ ପଲେଇ ଆଇଲେ। ମା ଆଉ ଛୁଆମା ବଢ଼ଉଥିଲେ, ମୁଇଁ ଟିକେ ସୁଟିଂ କରୁଥିଲି। ସେଥି ଭିତରେ ବାବୁ ବହୁତ ବଦମାସ୍ ହଉଥିଲା, ସବୁଟା ଦିଅ ମୁଇଁ ବଢ଼ାମି ବୋଲେ ବାବୁକେ ନି ଦଉଥି। ତାରପରେ ମୁଇଁ ଏଟା ରାନ୍ଧିଥିଲି ଯେନ୍ଟା ଆପଣମାନଙ୍କୁ ଦେଖାମି, ଭାତ ଦାଏଲ୍ ହେଇଛେ। ତାରପରେ ଏଟା ରାନ୍ଧିଥିଲି ଜହ୍ନି, ଆଉ ତାରପରେ ରାନ୍ଧିଥିଲି ଏଟା ଭାଜି ଶାଗ୍, ଏଟା ମାଖନ୍ ଶାଗ୍ ଆଉ ଏଟା ଭାଜି ଶାଗ୍। ତାରପରେ ରାନ୍ଧିଥିଲି ପନିର୍, ତାରପରେ ରାନ୍ଧିଥିଲି ଖଟା, ତାରପରେ ଚିପ୍ସ ମାନେ ବନେଇଥିଲି, ବେଗନ୍ ଚିପ୍ସ ଆଉ ଆଲୁ ଚିପ୍ସ। ତାରପରେ ବନାଲି ସଲାଡ୍, ତାରପରେ ମିକ୍ସ ତରକାରୀ ବନାଲି। ଆଉ ତାରପରେ ସବୁନୁ ତ ମେନ୍ ହଉଛେ ଲେଥା, ଯେନ୍ଟାକି ଆମେ ତ ଲେଥା କହେସୁଁ, ଆପଣମାନେ କାଣା କହେସନ୍ ଯେ କମେଣ୍ଟ ମାଧ୍ୟମ ନ ବତାବେ। ତାରପରେ ଏଟା ସମସ୍ତେ ପଲେଇ ଆସ୍ଲୁ ନୂଆ ଖାଇବାର୍ ଲାଗି। ଆମେ ନୂଆ ତ ବହୁତ ଲୋକ୍ ଖାଇସୁଁ, ମୋର୍ ଅଜା ଶ୍ୱଶୁର ସାତଟା, ଯେନ୍ଟାକି ତାଙ୍କର୍ ପୁଅମାନେ 14ଟା, ସମସ୍ତେ ମିଶିକିରି ଖାଇସୁଁ। ଆଉ ଏଟା ଲେଡ଼ିସ୍ ମାନେ ଇଆଡ଼େ ବସିଛୁଁ, ଆଉ ଆର ଫାଲେ ଜେଣ୍ଟସ୍ ମାନେ ବି ବସିଛନ୍। ଆଉ ଏଟା ଆମର୍ ସେ ସୋନୁ ନିନିଟେ ହେଇଥିଲା ବେଲେ ଦି ମା ଝି ଟିକେ ଗେଲ ହେଇଦେଲୁ, ବଢ଼ିଆ ନିନିଟେ କନ୍ଦା ବୋବାନି କରେ। ଆଉ ସଭେ ତାର୍ ବଡ଼ମା ବାଗି ଦିଶସି ବୋଲଥାନ୍, ମୋର୍ ପାଖେ ବଢ଼ିଆ ରହୁଥାଏ ବି ନିନିଟା। ଆଉ ତାରପରେ ଏଇଟା ବାପ ମାନଙ୍କୁ, ପିଲାମାନଙ୍କୁ ତାର୍ ମାନେ ସବୁ ଏଇଟା ବଡ଼ ବାପାଟା ନୂଆ ଦଉଛନ୍। ଆମେ ସମସ୍ତେ ଏକେ ସାଙ୍ଗେ ମିଶିକି ଖାଏସୁଁ। ପିଲାମାନେ ସବୁ ଆମର୍ ଆଡ଼େ ବସିଥିଲେ, ଆଉ ଯେତେ ଲେଡ଼ିସ୍ ପାର୍ଟି ଥିଲେ, ମେଜି ଟୁକେଲ୍ ଯାହା ବି ଥିଲୁ, ସବୁ ସେ ସାନମା ଘର୍ ଆଡ଼େ ବସିଥିଲୁ। ଆଉ ସମସ୍ତେ ମିଶିକିରି ନୂଆ ଖାଏସୁଁ, ବହୁତ ବଢ଼ିଆ ଲାଗ୍ସି। ନୂଆ ବୋଲି ନିଶା ଆମେ ଫଗୁନ୍ ପୁନି ବି ଏନ୍ତା କରସୁଁ, ରାଖୀ ପୁନି ବି ଏନ୍ତା କରସୁଁ। ରାଖୀ ପୁନିକେ ବାକି ବସିକି ନି ଖାଉଁ, ବାକି ସମସ୍ତେ ଏନ୍ତା ଭେଟ୍ ଘାଟ୍ ହେସୁଁ, ଇନକେ ଆଏସୁଁ। ଆଉ ଏଇଟା ତାରପରେ ଇନକେ ପଲେଇ ଆସ୍ଲୁ, ଜେଣ୍ଟସ୍ ମାନକେ ଦେଇ ସାରିଲେ କି ଆମର୍ ଆଡ଼େ ଏଇଟା ନୂଆ ମାନେ ଦେଲେ, ଦାଦା ଦଉଥିଲେ ଏଇଟା, ଆମର୍ ଘରର୍ ସାନ୍ ଦାଦା ଯେନ୍ଟା ମୋର୍ ସାନ୍ ଅଜା ଶ୍ୱଶୁର୍। ଆଉ ତାରପରେ ନିନି ଛୁଆମାନେ କେନ୍ତା ଲାଗୁଥିଲେ ମୋର୍ନ। ଆଉ ତାରପରେ ଏଇଟା ସମସ୍ତେ ଖାଇକିରି ନୂଆ ଜୁହାର କରାକରି ଟିକେ ହେଲେ ନିନି ମାନେ। ତାରପରେ ବଡ଼ମାନେ ଭଣ୍ଟାକେ ପଲେଇ ଯିବେ ବୋଲି ମା ମାନେ ସବୁ ଭଣ୍ଟାକେ ଆଇଲେ, ବଡ଼ ବାପା ମାନେ କାକା ମାନେ ଥିଲେ ବେଲେ ସମସ୍ତଙ୍କୁ ଜୁହାର ଟିକେ ଟିକେ କଲେ, ଆମେ ବି ସମସ୍ତେ ଭଣ୍ଟାକେ ଆଇଲୁ। ଆଉ ବହ ହିସାବେ ତ ମୁଇଁ ବଡ଼େ, ଆଉ ସବୁ ମୋର୍ କାକି ଶାଶ୍ ମାନେ ଅଛନ୍, ଆଉ ମୋର୍ ଦେରାନୀ ମାନେ, ମୋର୍ ଜେଠେନ୍ ନିନ କି ଦେଢ଼ ଶ୍ୱଶୁର୍ ନିନ, ମୁଇଁ ସବୁନୁ ବଡ଼, 12ଟା ଶ୍ୱଶୁର ମୁଇଁ ବଡ଼ ବହ ହେ, ବାକି ବଡ଼ ବହ ବୋଲି ବହୁତ ଖୁସ୍ ଲାଗ୍ସି ବି। ଆଉ ତାରପରେ ଏଇଟା ସମସ୍ତେ ଜୁହାର ଭେଟ୍ ଟିକେ ହେଲୁ। ଆଉ ନିନିକେ ଡାକଲେ ଜୁହାର କରବାର୍ ଲାଗି ଯେ ସେ ଛୁଆ ନିନିକେ ଧରିଥିଲା ବେଲେ ମୁଇଁ ନି ଯାଏ ବେଲେ କେନ୍ତା ଲୁକି ଦଉଛେ ଦେଖୁନ୍। ତାରପରେ ଏଇଟା ଆମର ସମସ୍ତେ ଆମର ଚାରି ଘରେ ଯେନ୍ ଅଛନ୍, ଚାରି ବାପା, ଚାରି ମା, ଆଉ ଆମେ ବସିଥିଲୁ। ଦୁଇଟା ନିନି ଅଛନ୍, ସେ ଦୁହି ନିନି ନିନ, ଏଇଟା ନିନି ଫଟୋ ଉଠଉଥିଲେ, ଏଇଟା ଫଟୋଟେ ଦେଲି। ଆଉ ତାରପରେ ଆଉ ଗୁଟେ ନିନି ସେ ଖୁଦୁରୁକୁଣୀ ଆଜ୍ ବେଲେ ସେମାନେ ଖୁଦୁରୁକୁଣୀ କରି ଯାଇଛନ୍। ଆଉ ତାରପରେ ଫଟୋ ହେଇକିରି ଆସ୍ଲୁ ଉପରକେ, ଏଇଟା ଖାଇଲୁ। ଆମେ ତ କୁରେ ପତର୍ ନ ଖାଏସୁଁ, ଆପଣମାନେ କେନ୍ଥି ଖାଏସନ୍ ଯେ କମେଣ୍ଟ ମାଧ୍ୟମ ନ ଜନାବେ। ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ, ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ। ଏଇଟା ମୁଇଁ ତାରପରେ ଖାଇବାର୍ ଲାଗି ଏଇଟା ଆନଲି ବେଲେ ନିନିକେ ଟିକେ ଡାକିଦେଲି, ନିନି ଆଏଲା, ଟିକେ ସୁଟିଂ କରିଦେଲା, ଛୁଆ ଲୋକ୍ ଯେନ୍ତା ବି ଜାନଲା ଭଲ୍ କରିଛେ। ଆଉ ତାରପରେ ଖେଇ ଖୁଆ ସାରଲୁ। ଆଉ ସେ ବୁଲି ଯିବାର୍ ଅଛି ଯେ ବାକି ଖରା ଦେଖିକିରି ଟିକେ ଭଲ୍ ନି ଲାଗବାର୍ ବେଲେ କେନ୍ତା କର୍ମୁ ଯେ କେନ୍ ବୁଲିଗଲେ ଭିଡ଼ିଓ ସିଓର ଦେଖାମି। ଜୟ ମା ସମଲେଇ।